ଗୁଟେ ଜାଗା ମା ଲକ୍ଷ୍ମୀ ବସେଇ ଦେଇଛେ ମା, ଆଉ ଗୁଟେ ଜାଗା ବସାବା। ସେ ଚାଉଳ ଚୁଡ଼ା ଦେଇଛେ। ଆମର୍ ଲାଲ୍ ଖିରି। ଚାଲୁନ୍ ବନାମା ଏ ମୁଗ୍ମଣ୍ଡା କେନ୍ତା କରି ବନାସୁଁ। ଜୁହାର ସମସ୍ତଙ୍କୁ, ଚନ୍ଦ୍ରକାନ୍ତି ସମ୍ବଲପୁରୀ ବ୍ଲଗ୍‌କେ ଆପଣ ସମସ୍ତଙ୍କୁ ବହୁତ ବହୁତ ସ୍ୱାଗତ। ଆଜି କି ନାଇଁ 3 ନମ୍ବର ପାଳି ଗୁରୁବାର, ଆପଣମାନେ ବି ସଭେ ଘରେ କରୁଥିବେ। ଆସ୍ବା ପାଳିକେ ତ ସୁଦଶା ବ୍ରତ ପଡ଼ବା, ମାନେ ସେ ଯେନ୍ 10ଟା ମଣ୍ଡା କରିକିରି ଭୋଗ ଲଗାସନ୍ ମହାଲକ୍ଷ୍ମୀ, ଖିରି ପିଠା ଯାହା ଯାହା କରିକିରି ଭୋଗ ଲଗାସନ୍। ମଗଶିର୍ ମାସ ଏଇଥର ପଡ଼ି ଯାଉଛେ, ଜହ ସୁବିଧା ହେବା ବେଲେ ଶେଷ୍ ପାଳି ବି ପଡୁଛେ ଆଉ ଆମର୍ ସୁଦଶା ବ୍ରତ ବି ପଡୁଛେ। ଆଜି ବି ଆପଣମାନେ ଘରେ ମହାଲକ୍ଷ୍ମୀ ପୂଜା କରୁଥିବେ, ଲକ୍ଷ୍ମୀଙ୍କୁ ତାମାନେ ବିଭିନ୍ନ ଧୂପ, ଦୀପ, ନୈବେଦ୍ୟ ଦେଇକିରି ପୂଜା କରୁଥିବେ। ତାପରେ ଯାହା ଇଚ୍ଛା, ଯାହା କାମନା ଲକ୍ଷ୍ମୀଙ୍କୁ ଜଣାଉଥିବେ, ମନ ଭିତର ଦୁଃଖ ରାଶି ଦୂର କରବାର୍ ଲାଗି ବି ମା ମହାଲକ୍ଷ୍ମୀଙ୍କୁ, ମହାପ୍ରଭୁଙ୍କୁ, ସମସ୍ତଙ୍କୁ ଜଣାଉଥିବେ। ବେଲେ ଆମର୍ ଘରେ ଆଜି ମା ପୂଜା କରୁଛେ, ଦେଖେଇଦେମି। ଆଉ କିନି ଆଜି ଆପଣଙ୍କୁ ଗୁଟେ ଟିକେ କର୍ ନୂଆ ବେଲେ ବି ଚଲବା, ନୂଆ ଖିରିଟେ ବନାବାର୍ ଦେଖାମି। ବହୁତ ହିଁ ଭଲ୍ ଲାଗ୍ସି ସେଟା। ତାର୍ କଲର୍ ବି ଚେଞ୍ଜ ହେଇଯାଏସି ସେ ଖିରିର, ଲାଲ୍ ଖିରି, ଲାଲ୍ ଖିରି ବୋଲି ପାରବେ ଆପଣମାନେ ତାମାନେ। ସେଟା ଲାଲ୍ ଖିରି ଆଉ ମୁଗ ମଣ୍ଡା। ମୁଗ ମଣ୍ଡା କରବାର୍ ବହୁତ ଜଣ ନାଇଁ ଜାଣିଥାନ୍, ବେଲେ ଆଜି ବନାମା ମୁଗ ମଣ୍ଡା। କେନ୍ ପ୍ରୋସେସ୍‌ରେ ବନା ହେସି, ପୁରା ରେସିପି ସେୟାର କରମି ଆପଣଙ୍କର ସାଙ୍ଗେ, ଆଉ ଲାଲ୍ ଖିରିର ରେସିପି ସେୟାର କରମି। ଖିରି ତ ହେନ୍ତେ ବି ସଭେ ବନଉଛନ୍, ମାନେ ଟିକେ ଟିକେ ଚେଞ୍ଜ କଲେ କିନି ବହୁତ ହିଁ ଭଲ୍ ଲାଗ୍ସି। ସେଥିର୍ଲାଗି ମୁଇଁ ସେଟା ବି ଘାଏ ଘାଏ ବନାସି। ଆପଣମାନେ ଆଗକେ ଭିଡ଼ିଓ କଣ୍ଟିନ୍ୟୁ କରୁନ୍। ମୁଇଁ ଦେଖେଇ ଦଉଛେଁ ପହେଲା ମହାଲକ୍ଷ୍ମୀଙ୍କର ପୂଜା ମା କରୁଛେ, ଆଉ ପୂଜା ଦେଖି ସାରିଲା ପରେ ଦେଖିବେ ମୋର୍ ଖିରିର ରେସିପି, ତାପରେ ଦେଖିବେ ମୁଗ ମଣ୍ଡାର ରେସିପି। ଚାଲୁନ୍ ଭିଡ଼ିଓ କଣ୍ଟିନ୍ୟୁ କରୁନ୍। ଦେଖୁନ୍, ମା ପୂଜା କରୁଛେ ଇହାଦେ। ଅତି ଦୟାବତୀ ସ୍ଥାବର ଜଙ୍ଗମ କୀଟ ଆଦି ପାଳୁ ନିତି। ଦ୍ରୋହି ଜନେ ମାଗୋ ଅନ୍ନ ନ ମିଳଇ। ଯେତେ ଅରଜିଲେ କେଭେ। ଗୁଟେ ଜାଗା ମହାଲକ୍ଷ୍ମୀ ବସେଇ ଦେଇଛେ ମା, ଆଉ ଗୁଟେ ଜାଗା ବସାବା। ସେ ଚାଉଳ ଚୁଡ଼ା ଦେଇଛେ, କଳସ ଦୁଇ ଜାଗା ବସେଇଛେ, ସବୁ ଭୋଗ ଭୁଗା, ଫଳ ମୂଳ ଭୋଗ ସବୁ ବାଢ଼ି ଦେଇଛେ। ମହାପ୍ରଭୁଙ୍କୁ ଏଟା ପୂଜା କରି ସାରଲାନ, ସବୁ ମହାପ୍ରଭୁମାନଙ୍କୁ। ଇହାଦେ ମହାଲକ୍ଷ୍ମୀଙ୍କୁ ଗଧଉଛେ, ଦୀପ ଜାଳୁଛେ। ଦେଖୁନ୍, ଖିରିଟା ମୁଇଁ ରଖିଦେଇଛେଁ। ମାନେ କ୍ଷୀର ପୁରା ସବୁ ଦେଇଦେଲିନ। ପହେଲା ପ୍ରେସର କୁକର୍‌ରେ ସିଝେଇଦେଲି ଚାଉଳକେ, ଘିଅ ଟିକେ ଆଉ ଲୁଣ ଟିକେ ଦେଇକିରି। ତାପରେ ଏଇଟା କ୍ଷୀର, କଣ୍ଡେନ୍ସଡ ମିଲ୍କ, ବୋଇଲେ ଆମର ମିଠାଇ ମେଟ୍। ଦେଖୁନ୍, ଅଧା ଡବା ଥିଲା, ଏଇଟା ଦେଇଦେଲି ପୁରା। ଆଉ ତେଜପତ୍ର ଟିକେ ଦେଇକିରି ସିଝେଇଥିଲି, ଯେନ୍ ଭାତ ପ୍ରେସର କୁକର୍ ରାନ୍ଧିଥିଲି, ସବୁ ରେଡ଼ି ହେଇଗଲାନ। ଏଇଟା ଦେଖିପାରୁଥିବେ, ଟିକେ ଫୁଟେଇ ବି ଦେଇଛେଁ, ଇଲାଚି ଗୁଣ୍ଡ ଦେଇ ଦେଇଛେଁ ଏଇଟା। ତାପରେ ଏଥିରେ କାଣା ଦେଲେ, ସାଦା ଆପଣମାନେ ଘରେ ଯେନ୍ତା କରି କରସନ୍ କିନି ହେନ୍ତା ହିଁ ଖିରି ରାନ୍ଧବେ। ମୁଇଁ ଚିନି ଚୁନା ବି ସବୁ ଦେଇ ଦେଇଛେଁ ଏଥିରେ। ଖାଲି ଦେଖୁନ୍, ଏଇଟା ହଉଛେ ଚେରି। ଚେରି ଦେବେ ହେଲେ ତାର୍ କଲର୍ ଲାଲ୍ ହେଇଯିବା, ତାର୍ ଟେଷ୍ଟ ବି ଗୁଟେ ଚେରିର ବାସ୍ନା ଆଏସି, ବହୁତ ହିଁ ବଢ଼ିଆ ଲାଗ୍ସି। ଆପଣମାନେ ଥରେ ଟ୍ରାଏଲ୍ କରବେ, ବହୁତ ବଢ଼ିଆ ଦିଶ୍‌ସି ବି, କଲର୍ ଦିଶ୍‌ସି। ଆଉ ତାର୍ କଲର୍ ମାନେ ଲାଇଟ୍ ପିଙ୍କ ହେଇଯାଏସି ବୋଲୁନ୍ ତ ଲାଲିହା ବି ଦିଶ୍‌ସି। ଆଉ ଏଇଟା ଖଜୁର ଟିକେ ଦଉଛେଁ, ଆଉ ଦେଇଦେମି କାଜୁ। ଗୁଟେ ହାତେ ମୋବାଇଲ୍ ଧରିଛେଁ, କାଜୁ ନୁହେଁ କାଢ଼େଁ ତ କାଜୁ କାଢ଼ି ଆଣମି। ଆଉ ଏଟାକେ ଖିରିକେ ଯେନ୍ତା ଆମେ ଚିନି ଟିକେ କଢ଼େଇରେ ଘିଅ ଦେଇକିରି ଚିନି ଟିକେ ଦେଇଦେସୁଁ, ସେଟା ମେଲ୍ଟ ହେଇଯାଏସି। ତାପରେ ଯେନ୍ତା କରାହେସି। ଦେଖୁନ୍, ଟିକେ ଟିକେ ପିଙ୍କ କଲର୍ ଦିଶିଗଲାନ ବି, ଦେଖିପାରୁଥିବେ, ଇ ଚେରିର କଲର୍ ଆସିଯାଏସି। ଦେଖୁଛନ୍, ପୁରା ଧୂପ୍ ଯେନ୍ଟା ଦିଶୁଥିଲା, ଟିକେ ଟିକେ ପିଙ୍କ କଲର୍ ଆସିଗଲାନ। ଦେଇଦେଇଛେଁ କାଜୁ, ଟିକେ ଭାଜି ଦେମା ଏଟାକେ। ଆଉ ଚାମଚଟେ ଆନସି, ଘିଅରେ ଟିକେ ଭାଜି ଦେମା। ଦେଖୁନ୍, ଏଟା ଭାଜି ହେଇଗଲାନ, ଦେଖିପାରୁଥିବେ। ଏଟାକେ ଇହାଦେ ଖିରିରେ ପକେଇ ଦଉଛେଁ। ତାପରେ ଇ ଘିଅରେ ଏକା ଦେଇଦେମି ଚିନି। ଚିନି ଦେଇ ଦଉଛେଁ, ଏଦେ, ଇ ଚାମଚରେ ଅଧା ଚାମଚ ବାଇ। ଆଉ ଚିନି ପୁଡ଼ିଯିବା, ଲାଲିଆ ହେଇଯିବା ବୋଲନ୍ ତ, ଏଥିରେ ଏନ୍ତା ଘାଣ୍ଟୁଥିବେ। ଦେଖ, କେନ୍ତା ହେଇ ଆସୁଛେ। ଚିନି ପୁରା ଲାଲ୍ କଲର୍ ହେଇଯିବା, ମେଲ୍ଟ ହେଇଯିବା ତାମାନେ ତାର୍ ସାଙ୍ଗେ, ଘିଅର୍ ସାଙ୍ଗେ। ଟିକେ ଘାଣ୍ଟି ଦଉଥିବେ, ପାଣିଆ ହେଇଗଲାନ, ମେଲ୍ଟ ହେଇଗଲାନ, ତେହେରୁ ପୁଡ଼ଲା ବାଗିର୍ ହେଇଯିବା। ଦେଖିପାରୁଛନ୍ କେଁ, ତାର୍ କଲର୍ କେନ୍ତା ଚେଞ୍ଜ ହେଇଗଲାନ। ଦେଖୁଛନ୍। ହେଇଗଲା କଲର୍ ଚେଞ୍ଜ, ଦେଖିପାରୁଛନ୍। ଦେଖୁନ୍, ଇଟାକେ ଇହାଦେ ଢାଲିଦେମା ଆମର୍ ଖିରିରେ। ଦେଖୁନ୍, ଖିରିର୍ କଲର୍ କେନ୍ତା ଆସିଗଲା। ଖିରିକେ ଇହାଦେ ଘାଣ୍ଟି ଦଉଛେଁ। ମତେ ଖିରି ଧୋବ୍ ଦିଶଲେ ଭଲ୍ ନାଇଁ ଲାଗେ, ହେଥିର୍ଲାଗି ଯେନ୍ଥି ହଉ ଇଟା ଦେସି। ଭଲ୍ ଲାଗ୍ସି ବୋଲନ୍ ତ, କିନ୍ତୁ ତାର୍ ଅପେକ୍ଷା ଇଟା ଜହ ଗୁଟେ ମାନେ ବାସ୍ନାଟେ ଆସି, ଟେଷ୍ଟ ବି ବହୁତ ହିଁ ବଢ଼ିଆ ଲାଗ୍ସି। ଦେଖୁନ୍, ଇଟା ପିଙ୍କ, ଲାଇଟ୍ ପିଙ୍କ କଲର୍ ଆସୁଛେ। ଆଉ ଟିକେ ଗଲେ ଦେଖାମି, ମଣ୍ଡା କରି ସାଇଲେ ଆପଣମାନଙ୍କୁ ଦେଖାମି ତାର୍ କଲର୍ କେନ୍ତା ଆସ୍ବା। ଆମର୍ ଯେନ୍ ଚେରି ପକେଇ ଦେଇଛୁଁ ନା, ଚେରି ଲାଗି ଲାଲ୍ ଦିଶବା। ଦେଖି ପାରୁଥିବେ ବି ଆପଣମାନେ କେନ୍ତା ଲାଇଟ୍ ପିଙ୍କ ଦିଶୁଛେ ଯେ, ଆଉ ଧୋବ୍ ନାଇଁ ଦିଶବା। ବଲେ ମୁଇଁ ଇଟା ମୁଗ ବତୁରେଇ ଦେଇଛେଁ, ମଣ୍ଡାର ଏଥର କାମ୍ କର୍ମା। ଭାତଟା ଖାଲି ହେଇଛେ ବୋଲନ୍ ତ, ଆଉ କିଛି ନୁହେଁ ହୁଏ। ଇଟା ମଣ୍ଡା ଲାଗି ଏଦେ ମୁଗ ବତୁରେଇ ଦେଇଛେଁ, ମୁଗ ମଣ୍ଡା ଲାଗି। ଆଉ ଏଥିର୍ ଲାଗି ଚାଉଲ୍ ଟିକେ ବି ଦରକାର୍, ନାହେଲେ ମୁଗ ମଣ୍ଡା ଜହ ନରମ୍ ହେଇଯାଏସି। କାଲି ଝୁଣ୍ଟି ବାଟ୍ଲା ବେଲେ, ଝୁଣ୍ଟିର୍ ଲାଗି ଯେନ୍ ଚାଉଳ ବାଟିଥିଲି, ସେଥିରେ ବାଟିକିରି ଇଟା ଟିକେ ବି ଜଷ୍ଟ, ବେଶୀ ନାଇଁ, ଅଧା ମୁଠା ବାଗିର୍ ହେବା, ହେନ୍ତା ଚାଉଳ ବାଟିକିରି ଇଟା ରଖିଦେଇଛେଁ। ଏଟା ମୁଗ ବାଟିକିରି ମୁଗ ଯତନି କଲା ବେଲେ ଇ ଚାଉଳକେ ବାଟ୍ଲାଟାକେ ମିଶେଇ ଦେମି, ନାହେଲେ ଚାଉଳ ଗୁଣ୍ଡ ବି ଦେଇପାରବେ ଆପଣ, ହେନ୍ତା କିଛି ଅସୁବିଧା ନାଇଁ। ବଲେ ଚାଲୁନ୍, ମୁଇଁ ମୁଗ ବାଟି ଆନସି ଆଉ ଆପଣଙ୍କୁ ଦେଖାମି କେନ୍ତା କରି ଯତନି କର୍ମା ଯେ। ଗୁଡ଼ ପାଣି ଫୁଟୁଛେ ଦେଖୁନ୍, ଆମର୍ ମୁଗ ଯତନି କରବାର୍ ଲାଗି ଏଦେ ମୁଗ ବାଟିକିରି ଆଣି ଆସିଛେଁ, ଆଉ ଚାଉଳ ବି ଏଥିରେ ଯେନ୍ ବାଟିଥିଲି ମିଶେଇ ଦେଇଛେଁ। ଇହାଦେ ଆମେ କର୍ମା ମୁଗ ଯତନି। ସେଥିର୍ଲାଗି ଆମର୍ ଡାଙ୍ଗଟେ ଏଟା ଯତନି କରବାର୍ ଲାଗି ଡାଙ୍ଗ ବଢ଼ିଆ ହେସି। ଏଥିରେ ଆଘ ବ୍ୟବହାର କରୁଥିଲେ, ଆଜିକାଲି ବି କିଏ କିଏ କରସନ୍। ଘାଣ୍ଟି ହେସି ବଢ଼ିଆ ବୋଲୁନ୍ ତ ଯତନି, ନାଇଁ ହେଲେ ବେଲନା ପିଣ୍ଢାର ବାଡ଼ିରେ ବି ଆପଣ ଘାଣ୍ଟି ପାରବେ। ଏଥିରେ ଦେଇ ଦଉଛେଁ ଟିକେ ବାଇ ଲୁଣ, ବେଶୀ ନାଇଁ, ତାର୍ ଟେଷ୍ଟ ବଢ଼େଇ ଦେବା। ଟିକେ ବାଇ ଲୁଣ, ଆଉ ଦେଇଦେମା ଆମର୍ ଇ ଯେନ୍ ମୁଗ ପାଣି ପୁରା ଫୁଟି ଯାଉଛେ, ଟିକେ ବାଇ ଘିଅ ଦେଇଦେମା ଯେ ନାଇଁ ଲଟକେ, ଯତନିଟା ନାଇଁ ଲଟକେ। ଜଷ୍ଟ ଟିକେ ବାଇ ଅଧା ଚାମଚ ହେବା ଏନ୍ତା ପକେଇଦେଲା, ଘିଅ ଟିକେ ପକେଇଦେଲା। ତାପରେ ଦେଇଦେମା ଆମର୍ ଇ ଯେନ୍ ମୁଗ ବାଟିକିରି ଆଣି ଆସିଛେଁ ନିକେ, ଏଟାକେ ଦେଇଦେମା ଭଲ୍ କରି ଗୁଳିକିରି। ଆଉ କିଛି ଦିଆ ନାଇଁ ଲାଗେ, ଏଥର ଘାଣ୍ଟମା। ଦେଖୁନ୍, ଟିକେ ଗୁଳି ଦେଲି ଭଲ୍ କରି। ଆଉ ଦେଇଦେଲି ଏଥିରେ। ଜାଳ କମ୍ କରିଦେଇଛେଁ, ସିମ୍ରେ ରଖିଛେଁ ଗ୍ୟାସ୍। ଯଦି ନିକେ ଆପଣ ଚାଉଳ ନାଇଁ ଦେବେ, ଚାଉଳ ନାଇଁ ଦେଲେ ଅସୁବିଧାଟା କାଣା ହେସି, ଟାଣ୍ ନାଇଁ ହୁଏ, ମୁଗ ଚଟନି କରି ନାଇଁ ହୁଏ। ମଣ୍ଡା କି ପିଠା ଯାଣା ବି କରବେ ନିକେ କରି ନାଇଁ ହୁଏ। ହେଥିର୍ଲାଗି ଚାଉଳ ଗୁଣ୍ଡ ନାଇଁ ହେଲେ ଚାଉଳ ବାଟିକିରି ବି ହଉ ଦେବାର୍ ଜରୁରୀ ଏ। ଆଉ ଟିକେ ବି ଚାଉଳ ବାଟଲାଟା ଅଛେ, ଦେଇ ଦଉଛେଁ ମୁଇଁ। ଟିକେ ଏଟା ଧୋଇକିରି ଦେଇଦେମା। ଇହାଦେ ଆମେ ଘାଣ୍ଟବାର୍ ଆରମ୍ଭ କର୍ମା। ଆମର୍ ତିଖ୍‌ରି ଘାଣ୍ଟଲା ଲେଖା ଏଟାକେ ଘାଣ୍ଟୁଥିବେ, ଯେନ୍ତା କି ତଲେ ଲଟକି ନାଇଁ ଯିବା, ହେଥିର୍ଲାଗି ଏଟା ବେଶୀ ବି ଜାଳବେ ବେଲେ କିନି ତଲେ ଲଟକି ଯିବାର ସମ୍ଭାବନା ଥିସି। ଆପଣ ହେତ୍କି ଏ। ତାହେଲେ ମୁଗ ମଣ୍ଡାରେ ଖିର୍ସା ପୁର ଦେଖୁନ୍, ମୁଇଁ ରେଡ଼ି କରିଦେଇଛେଁ। ଏଟା ବେଶୀ ଜାଳିଛେଁ, ଘାଣ୍ଟବାକେ ପଡୁଛେ, ଫେର୍ ବି ଦେଖେଇ ଦଉଛେଁ। ଏଟା ହଉଛେ ଖିର୍ସା ପୁର। ସେଥିରେ କଦଳୀ ଟିକେ ବି ଚିଟକି ଦେଇ ଦେଇଛେଁ। କର୍ପୂର ମଜଗ ଛେନା, କାଣା କି, କଦଳୀ ମଜଗ ଛେନା କର୍ପୂର ଗୋଳାଇ, ଏନ୍ତା କରିକିରି ଯେନ୍ 10 ପୁର କରସନ୍ କିନି, କଦଳୀ, କାଜୁ, ନଡ଼ିଆ ଦେଇ ଦେଇଛେଁ। ଖିର୍ସାର ପରିମାଣ ଟିକେ ଜହ ଅଛେ ବୋଲନ୍ ତ, ଛେନା ତାମାନେ। ଗୁଟେ ହାତେ ଘାଣ୍ଟି ନାଇଁ ହେଲେ ଟିକେ ଉଚା ହେଇଯାଉଛେ ବୋଲେ ଘାଣ୍ଟି ନାଇଁ ହେବାର୍, ମୁଇଁ ଦୁହି ହାତେ ଧରିଛେଁ ଆଉ ଘାଣ୍ଟୁଛେଁ। କିନି ଖିର୍ସା ପୁର ଦେଲେ ଜହ ଭଲ୍ ଲାଗ୍ସି, ପୁରା ସବୁ ଖିର୍ସା ଖିର୍ସା ଲାଗ୍ସି। ମୁଗ୍ ମଣ୍ଡା ବି, ମାନେ ମଣ୍ଡାଟା ବି ତାର୍ ଉପରଟା ବି ତାମାନେ ଖିର୍ସା ଖିର୍ସା ଲାଗ୍ସି। ଆଉ ମୁଗ୍ ମଣ୍ଡା ଭିତରର୍ ପୁର ବି ଯଦି ତାମାନେ ଖିର୍ସା ଯେନ୍ ଦେଇଥିବେ, ବହୁତ ହିଁ ଟେଷ୍ଟ ଲାଗ୍ସି। ଆଉ ଯଦି ଆଲମାଲ୍ ବାସି ରହିଯାଇଛେ, ବାସି ମଣ୍ଡା ପିଠା ତ ସବୁଥିରୁ ବଢ଼ିଆ ଲାଗ୍ସି। ଆଉ ମୁଗ୍ ମଣ୍ଡା ଯଦି ବାସି ରହିଯାଇଛେ ବୋଲେ ତ ନାଇଁ କହନ, ପୁରା ଅମୃତ ଲେଖେ ଲାଗ୍ସି। ଆପଣମାନେ ଯେନ୍ମାନେ ପସନ୍ଦ କରୁଥିବେ, ଏନ୍ତା କରିକିରି କରବେ ଆଉ ଥରେ ବାସି ରଖି ଦେଖିବେ। ବାସି ବେଲେ ଆଜିର୍ଟା କାଲି ସକାଲ ଯାଏ ରଖିବେ ଆର୍ ଖାଇବେ, ଦେଖିବେ କେନ୍ତା ବଢ଼ିଆ ଲାଗ୍ସି ଖାଇବାର୍, ବହୁତ ମଜା ଲାଗ୍ସି। ହେଇ ଆସ୍ଲାନ ଆମର୍ ଜତନି କଥା। ପହଲା ପାଳିଟା କିନ୍ତୁ ନିୟମ ଅଛେ, ଯେନ୍ଟା କି ମୁଇଁ କହେସିଁ, ବରା କରିକିରି ବରି ଆନବାର୍ଟା। ଆପଣ ଯେନ୍ ବରା ବି କରିପାରନ୍, ଅଟା ବରା କରିପାରନ୍, ମୁଗ ବରା କରିପାରନ୍, ବିରିର ତ ନାଇଁ କରନ୍ ପ୍ରାୟ, ଝୁନଗା ବରା କରିପାରନ୍, ଯେନ୍ ବରା ବି କରିପାରନ୍। ବରା କରିକିରି ମା ଲକ୍ଷ୍ମୀଙ୍କୁ ବରଣ କରି ଆନସନ୍, ବରି ଆନସନ୍ ବୋଲେ ବରଣ କରି ଆନସନ୍। ଆଉ ବାକି ପାଳିଟା କିନି ମଣ୍ଡା ପିଠା କରବାର୍ କରସନ୍ ବୋଲନ୍ ତ ନିୟମ ଅଛେ, ଜରୁରୀ ଅଛେ, ଇଟା ନୁହେଁ ସେ, ଯେ ଯେନ୍ଟା ପାରସି, କିଏ ଚକୁଳି ବି କରସନ୍, କିଏ ତାମାନେ ତାୱା ପିଠା ଯେନ୍ ଏତ୍କି ଛୋଟ୍ ଛୋଟ୍ କରିକି ତାୱାରେ ଚକିଲ୍ ଚକିଲ୍ ବାଗି ହେନ୍ତା ବି କରସନ୍, ନିଜର୍ ଇଚ୍ଛା ଅନୁସାରେ, ନିଜର୍ ସାମର୍ଥ୍ୟ ଅନୁସାରେ। ତା ବୋଲି ଯେ ମଣ୍ଡା ପିଠା କଲେ ଯାଇ ଚଲେ, ଇଟା ନୁହେଁ ସେ। ଇଟା ହେଇଗଲାନ ଆମର୍ ରେଡ଼ି ଜତନି। ଦେଖୁନ୍, ବେଶୀ ଟାଣ୍ କରିକି ମୁଇଁ ନାଇଁ ଘାଣ୍ଟି, କିନ୍ତୁ ଇଟା ଯେତେବେଲେ ଥଣ୍ଡା ହେଇଯିବା ନାଇକେଁ, ପୁରା ଟାଣ୍ ହେଇଯିବା। ଆଉ ଥଣ୍ଡା ହେଇଗଲେ ଇଟାକେ ପୁର ଦେଇକିରି ଆମେ ମଣ୍ଡା ବନାମା ଆଉ ଛାନମା। ଦେଖୁନ୍, ଇଟା ମା କରୁଛେ ମୁଗ ମଣ୍ଡା, କେନ୍ତା କରି କରୁଛେ ଦେଖୁନ୍। ଥଣ୍ଡା ହେଲା ପରେ ଖଳି ପୁରା ଟାଣ୍ ହେଇଗଲା। ଆଉ ଇଟା ମହାପ୍ରଭୁଙ୍କର୍ ଲାଗି ମୁଇଁ ଯେନ୍ତା କହେସିଁ କି ଆମେ ଛୋଟ୍ ଛୋଟ୍ କରସୁଁ ମଣ୍ଡାର୍ ପିଠା କରାହଉଛେ। ଆଉ ଇଟା ବଡ଼୍ ବଡ଼୍ ମଣ୍ଡା କରୁଛେ ବି। ଏତେ ଦେଖୁନ୍, ପୁର ଦଉଛେ, ଏତେ ଗିନା ବାଗି କରିଦେଲା। ପୁର ଭରି ଦେଇକିରି ମଣ୍ଡା ପେଇ କରିଦେଲା। ମଣ୍ଡା କରବାଟା ବହୁତ ସହଜ ଏ। ପ୍ରାୟ ତାମାନେ ଆପଣମାନେ ବି ଚେଷ୍ଟା କଲେ, ଯେନ୍ମାନେ ନାଇଁ ଜାଣି ବୋଲୁନ୍ ତ, ଯେନ୍ମାନେ ଜାଣିଛନ୍ ତ ଜାନୁଥିବେ କେଡ଼େ ସହଜ ଏ, ନାଇଁ ଜାଣି ବି ଏନ୍ତା କରି ଆରାମସେ କରିପାରବେ। କେତେ ସହଜରେ ହେଇଯାଉଛେ। ଦେଖୁନ୍, ମୁଇଁ ଇହାଦେ କଢ଼େଇ ବସେଇ ଦଉଛେଁ, ଆଉ ମା ସବୁ ଗଢ଼ି ଦେଲାନ, ଛାଣିଦେମା ମଣ୍ଡା ଯାକ ଇହାଦେ। ମହାଲକ୍ଷ୍ମୀଙ୍କୁ ଭୋଗ ଭୁଗା, ମହାପ୍ରଭୁଙ୍କୁ, ମହାଲକ୍ଷ୍ମୀ, ଦୁଇ ମହାଲକ୍ଷ୍ମୀଙ୍କୁ ଭୋଗ ଭୁଗା ଲଗେଇକିରି ନିକେ ଇଟା ସମସ୍ତଙ୍କୁ ଖାଇବାକେ ଦେଇଦେଲୁନ। ଇହାଦେ ମହାଲକ୍ଷ୍ମୀଙ୍କୁ ଉଠେଇ ଦଉଛନ୍, ମା ଉଠେଇ ଦଉଛେ। ଦେଖୁନ୍, ମହାଲକ୍ଷ୍ମୀଙ୍କୁ ଉଠେଇଦେବା, ତାପରେ ଆମେ ମା ଆର୍ ମୁଇଁ ଖାଇ ବସ୍ମୁ। ଇହାଦେ ବାଳ ଭୋଗ ଆର୍ ଥରେ ଲଗାହେସି। ବାଳ ଭୋଗ ପହେଲା ଲଗାହେସି, ଫଳମୂଳ ଯେନ୍ଟା, ଆରୁ ତାପରେ ମଝିରେ ଅନ୍ନ ଭୋଗ, ଶଙ୍କୁଡ଼ି, ତାମାନେ ଯେନ୍ଟା ଖିରି, ପିଠା, ଭାତ, ଡାଲି, ତରକାରୀ, ଶାଗ, ଯାହା ଯାହା କରିଥିବେ ସବୁ ଭୋଗ ଲଗାହେସି। ଆଉ ଇଟା ଲଗା ସରଲାନ, ଏଦେ ସମସ୍ତେ ଭୋଗ ଖାଇ ସାଇଲେନ ବି। ଦେଖୁନ୍, ବାପା ତ ଖାଇ ବସିଛନ୍ ତା। ଆଉ ଇହାଦେ ଫେର୍ ଘାଏ ବାଳ ଭୋଗ, ଇଟା, ତାମାନେ ସେ ଫଳମୂଳ ଫେର୍ ଭୋଗ ଲଗେଇକିରି ମହାଲକ୍ଷ୍ମୀଙ୍କୁ ଉଠେଇଦେବା। ବାପା ନୁହେଁ ଖାଇ ସାରନ୍ ତେଲ୍ ଖାଉଛନ୍। ବାପା ଏଟା ଖାଉଛନ୍ ତେଲ୍। ଆଉ ମୁଇଁ ଏଇଟା ଦେଖୁନ୍, ମଣ୍ଡା ଏଇଟା କରୁଛେଁ ଆସ୍ତେ ଆସ୍ତେ। ହରବରେଇ ଗଲି ଭୋଗ ଲାଗି ବେଲେ ଏଇଟା ବିଦରି ଗଲା କେନ୍ତା। ଦେଖୁନ୍, କେନ୍ତା ବିଦରି ଯାଇଛେ। ଆଉ ଇହାଦେ ଏଇ ଗୁଡ଼ା ଦୁକ ଟିକେ ହରବର ନାଇଁ ହେଲି ବେଲେ ଆସ୍ତେ ଆସ୍ତେ ଧୀରେ ସୁସ୍ଥେ ରହିଦେଲି, କମ୍ ଜାଳରେ କରିଲି ବେଲେ କେତେ ବଢ଼ିଆ ହେଇଛେ ଇ ମୁଗ ମଣ୍ଡା ଯାକ, ଦେଖିପାରୁଥିବେ। ଇହାଦେ ବି ଏଇଟା ମାନେ ଗ୍ୟାସ୍ ସିମ୍ରୁ ଟିକେ ଅଧିକା ମିଡ଼ିୟମ୍ରେ ରଖିଛେଁ ଆଉ ଏଇଟା ଛାଣୁଛେଁ। ବହୁତ ବଢ଼ିଆ ସେ ହଉଛେ। ଆରାମସେ ଆପଣଙ୍କର କାମ ଧାମ ସବୁ କରୁଥିବେ ଆଉ ବୁଲି କିନ୍ଦ୍ରିକିରି ଛାଣୁଥିବେ, ହରବରାଲେ ନାଇଁ ହୁଏ ଇ ମଣ୍ଡାଟା, ମୁଗ ମଣ୍ଡାଟା ବିଦରି ଯାଏସି। ଦେଖିଲେ ତ ମୋରଟା କେନ୍ତା ଭୋଗ ଲାଗି ହରବରେଇ ଗଲି ବେଲେ ବିଦରି ଗଲା। ଇହାଦେ ଏଇଟା ଛାଣି ଦଉଛେଁ। ଫେର୍ ଦେଇଦେମା, ଗ୍ୟାସ୍ ଟିକେ ବଢ଼େଇଦେଲି, ଘିଅ ଟିକେ ଫେର୍ ତାତି ଯିବା, ତାପରେ ଦେଇଦେମା ଆର୍ ଘଣେ। ଏନ୍ତା କରିକି ସବୁ ମଣ୍ଡା କରିଦେମା। ମଣ୍ଡା ଦେଲା ବେଲେ ବି ଦେଖଉଛେଁ ଆପଣମାନଙ୍କୁ। ଦେଖୁନ୍, କେତେ ଆର୍ ଏତ୍କିଟେ ମଣ୍ଡା କରବାର୍ ଅଛେ ତେଲ୍ ମୋର୍, ବେଲେ ଇ ସବୁ ଆସ୍ତେ ଆସ୍ତେ ମତେ ଲାଗିଯିବା ଆର୍ ଅଧା ଘଣ୍ଟା। ବେଲେ ଥରକ ଚାର୍ ଚାର୍ଟା ଲେଖା ଦଉଛେଁ ବୋଲୁନ୍ ତ। ଏନ୍ତା ଚାର୍ ଚାର୍ଟା ଥରକ ଦଉଛେଁ, ଏନ୍ତା କରିକି ଚାର୍ ଚାର୍ଟା ଦେବେ। ଆଉ ଧୀରେ ସୁସ୍ଥେ ଏଥର ଗ୍ୟାସ୍ ଫେର୍ ମିଡ଼ିୟମ୍ କରିଦଉଛେଁ। ଦେଖୁନ୍, ଏଟା ହଉଥିବା ଏନ୍ତା କରିକି। ତାପରେ ଟିକେ ହେଇଆଲା ଲାଲିହା ଗୁଟେ ଫାଲ୍ ହେଇଆଲେ ନେଇକେଁ ଚକୁ କି ଚାମଚଟେ ଧରିକିରି, ଇଟା ଚକୁରେ ମୁଇଁ ଉଲଟଉଛେଁ। ଦେଖୁନ୍, ଆସ୍ତେ ଆସ୍ତେ। ଇଟା ତ ନୁହେଁ ହୁଏ, ନାଇଁ ଉଲଟାଏଁ। ଟିକେ ଲାଲିହା ହେଲେ ଜନା ପଡ଼ଲେ ଉଲଟେଇ ଦେବେ। ଆଉ ମୁଇଁ ଯେନ୍ତା ଆର ଥର ସୁଜି ମଣ୍ଡା କରିଥିଲି ଯେ କହୁଥିଲି କି ସୁଜି ମଣ୍ଡାଟା ଧୁପ୍ ଧୁପ୍ କଲେ ବଢ଼ିଆ ହେସି ବୋଲିକିରି, ରସଗୁଲା ବାଇ ଦିଶସି, ଇଟା କିନ୍ତୁ ନାଇଁ। ଇଟା ଲାଲିହା ଲାଲିହା ହେଲେ ଯାଇ ହିଁ ଭଲ୍ ଦିଶସି, ଜହ ଭଲ୍ ଦିଶସି, ଭଲ୍ ହିସାବେ ହେଇଥିସି। ଦେଖୁନ୍, ଇଟା ଦେଖେଇ ଦଉଛେଁ ଆଉ ଟିକେ, ଦେଖି ପାରୁଥିବେ ବୋଲି ଭାବୁଛେଁ। ଦେଖୁନ୍, କେନ୍ତା ବଢ଼ିଆ ଦିଶୁଛେ। ଇ ମଣ୍ଡାଟା ପୁରା ମାନେ ନରମ୍ ମଣ୍ଡା, ହେଥିର୍ଲାଗି ଧୀରେ ସୁସ୍ଥେ କରବାର୍ ଲାଗି ଲାଗ୍ସି। ନାଇଁ ହରବରାବେ, ଖାଲି ଇ ଗୁଟେ ଜିନିଷ୍ ମନେ ରଖିଥିବେ, ନାଇଁ ହରବରାବେ ଉଲଟାବାର୍ ଲାଗି, ଉଲଟାଲା ବେଲେ ବି ବିଦରି ଯାଏସି। ହେଥିର୍ଲାଗି ଟିକେ ଲାଲିହା ହେଇଦେବେ ଆଉ ଉଲଟାବେ ବେଲେ ମଣ୍ଡା ପରଫେକ୍ଟ ହେବା। ସବୁ ମଣ୍ଡା କରି ସାରିକିରି ଆପଣମାନଙ୍କୁ ଫେର୍ ଦେଖଉଛେଁ। ଇହାଦେ ଯାଉଛୁଁ, ମା ଆର୍ ମୁଇଁ ଖାଏମୁ। ମଣ୍ଡା ବି ତାର୍ ବାଟେ ହଉଥିବା, ନିନିକେ ଘାଏ ଘାଏ ଉଲଟେଇ ଦେବୁ ବୋଲୁଥିମି। ସବୁ ହେଲା ପରେ ଫେର୍ ଆପଣଙ୍କୁ ଦେଖଉଛେଁ। ଦେଖୁନ୍, ହେଇଗଲା, ଏଇଟା ହେଇଗଲା ଯେନ୍ତା କେତେ ବଢ଼ିଆ ସେ ଛାଣି ହେଇଗଲା। ଦେଖୁନ୍, ଟିକେ କର୍ ପୁଡ଼ଲା ବାଇର୍ ହେଇଗଲା। ମୁଇଁ ଟିକେ ଅନ୍ୟମନସ୍କ ହେଇଗଲି, ମୋର୍ କାମ୍ କରି ବସଲି ନା। ଆହୁରି ଏତ୍କିଟି ଅଛେ, ଛାଣଲା ବେଲର୍ଟା ମାନେ ଦେଖଉଥିଲେ ନିକେ। ଏଇଟା ତ ବହୁତ ଡେରି ହେବା। ଆମେ ଖାଇ ବସ୍ମୁ ଯାଏସୁଁ 4ଟା, ଆଉ ଦେଇଦେସୁଁ, ଆମର୍ ନିନିକେ ଡାକିଦେମି, ଉଲଟେଇ ଦଉଥିବା, ଛାଣି ଦେବା ତାମାନେ ବୋଲୁନ୍ ତ। ଆଉ ଆପଣମାନଙ୍କୁ ଦେଖେଇ ଦଉଛେ ମଣ୍ଡା। ମଣ୍ଡା, ମୁଗ ମଣ୍ଡା, ଏଟା ହଉଛେ ମୁଗ ମଣ୍ଡା। ଆଉ ଏଟା ହଉଛେ ଆମର୍ ଲାଲ୍ ଖିରି, ପିଙ୍କ କଲର୍ ଦିଶୁଛେ କି ନାଇଁ? ପୁରା ପିଙ୍କ କଲର୍, ଉପରେ ଚେରି ଦେଇ ଦେଇଛେଁ ଆଉ ଟିକେ ଆହୁରି ବଢ଼ିଆ କଲରଫୁଲ୍ ଦିଶୁଛେ। ଭଲ୍ କରି ଯଦି ଆପଣଙ୍କୁ ପିଙ୍କ ଲେଖା ନାଇଁ ଲାଗବାର୍, ଧୁବ୍ ଲେଖା ଲାଗୁଛେ ବୋଇଲେ ଆଉ ଟିକେ ଦେଖେଇ ଦଉଛେଁ, ପାଖକୁ ଦେଖୁନ୍, ଲାଗୁଛେ କି ନାଇଁ ପିଙ୍କ? ବୋଇଲେ ଏଟାକେ କହେସନ୍ ଲାଲ୍ ଖିରି। ଏନ୍ତା ବଦଲେ ବଦଲେ ଟେଷ୍ଟ ବଦଲେ ବଦଲେ କରବେ ବୋଇଲେ ବି ଭଲ୍ ଲାଗ୍ସି ଟିକେ। ସବୁବେଲେ ଗୁଟେ ଟାଇପ୍ର କଲେ ଭଲ୍ ନାଇଁ ଲାଗେ। ଆପଣମାନେ ବି ଏନ୍ତା ବଦଲେଇକିରି ନୂଆ ନୂଆ ରେସିପି ଘରେ କରୁଥିବେ ବୋଲି ଭାବୁଛେଁ। ଆଉ ଦେଖୁନ୍, ଆଜି କାଣା କାଣା ରାନ୍ଧିଥିଲି ଯେ ମୁଇଁ 3 ନମ୍ବର ପାଳି ଗୁରୁବାର ଦିନ। ଏଟା ହଉଛେ ଡାଲି। ଖାଇସାଇଲେନ ବାପା ଆଉ ମୋର୍ ଝିଅ ଆଉ ଆମର୍ ବାବୁ ଖାଇସାରଲେନ। ଡାଲି, ଏଟା ହଉଛେ ଭେଣ୍ଡି ଖଟା, ଦେଖେଇ ଦଉଛେ। ଭେଣ୍ଡି ଖଟା ଆମିଲ୍ ଟାଇପ୍ର କରିଦେଇଛେଁ, ବେସାର୍ ବୁସରି କିଛି ନାଇଁ ଦେଇ। ସେ ବେସାର୍ ଦେଲେ ଭେଣ୍ଡି ଅଖନି ହେଇଯାଏସି, ଭେଣ୍ଡି ଅଖନି ନୁହେଁ ସେଟା। ଆଉ ଏଟା ହଉଛେ ଭାତ, ଅରୁଆ ଭାତ। ବାକି ମୋର୍ ଏସିଡ୍ ବହୁତ ହେସି ବୋଲି ମୁଇଁ ଅରୁଆ ଭାତ ଏକଦମ୍ ଯୁଡ଼େ ନ ନେସି ଆଉ ରୁଟି ଖାଏସି ବୋଲୁନ୍ ତ। ଏଟା ଶାଗ, ଆଉ ଏଟା ହଉଛେ ଆଳୁ ଆଉ ପନିରର ଭର୍ତ୍ତା। ପନିର ଆଉ ଆଳୁର ଭର୍ତ୍ତା ଦେଖୁନ୍। ଆଉ ଏଟା ହଉଛେ ଶିମ୍ବ ତରକାରୀ। ଏଟା ଶିମ୍ବ ତରକାରୀ। ଏତ୍କି ଜିନିଷ୍ ଆଜି କରିକିରି ମହାପ୍ରଭୁ ମହାଲକ୍ଷ୍ମୀଙ୍କୁ ଭୋଗ ଲଗା ହେଇଛେ। ଆପଣମାନେ ବି ଘରେ କାଣା କାଣା କରିଛନ୍ ଯେ କମେଣ୍ଟ ବକ୍ସରେ ନିଶ୍ଚୟ ଲେଖିବେ। ଆଉ ଯଦି ମୋର୍ ଭିଡ଼ିଓଟା ଭଲ୍ ଲାଗିଥିବା, ଲାଇକ୍, ସେୟାର, ସବସ୍କ୍ରାଇବ୍ କରବାର୍ ଲାଗି ନାଇଁ ପାସରିବେ। ଆଉ ସବସ୍କ୍ରାଇବ୍ କଲା ପରେ ଅଲ୍କେ ଦବେଇ ଦେବେ। ଅଲ୍କେ ଦବେଇ ଦେଲେ, ବେଲ୍ ଆଇକନ୍କେ ଦବେଇ ଦେବେ ପହଲା, ତେହେରୁ ଅଲ୍କେ ଦବେଇ ଦେବେ। ବଏଲେ କାଣା ହେବା କି ମୋର୍ ନୂଆ ନୂଆ ଭିଡ଼ିଓ ଯାକ ନୋଟିଫିକେସନ୍ ଆପଣମାନଙ୍କର ପାଖକେ ପହଞ୍ଚିଯିବା। ଏଇଟା ମୋର୍ ମୋବାଇଲ୍ ରଖବାର୍ ଲାଗି ଯେନ୍ ଯୁଗାଡ଼ଟେ କରିଛେଁ ଦେଖୁନ୍, ମାନେ ଟ୍ରାଇପଡ଼ ନୁହେଁ, ସେଇଟା ସେଲ୍ଫି ଷ୍ଟିକ୍ରେ। ଦେଖୁଛନ୍ କେଁ? ଏଇଟା ସେଲ୍ଫି ଷ୍ଟିକ୍ରେ ରନ୍ଧାର ଗ୍ୟାସ୍ ପାଖେ ଏଇଟା ଡବା ଗୁଟେ ଉପରେ, ଥର୍ମୋଫ୍ଲାକ୍ସ ଉପରେ ସେଲ୍ଫି ଷ୍ଟିକ୍ ରଖିଛେଁ, ସପୋର୍ଟ ଦେଇଛେଁ ତାହାକେ କପଡ଼ା କୁପଡ଼ି ଜାଙ୍କିକିରି ସେ ଥର୍ମୋଫ୍ଲାକ୍ସରେ, ଆଉ ଇନ ମୋର୍ ମୋବାଇଲ୍ ରଖ୍ସି, ଏନ୍ତା କରିକିରି ରଖ୍ସି। ବେଲେ ଦେଖିଲେ ସବୁ, ରହୁଛେଁ, ଫେର୍ ନେକ୍ସଟ ବ୍ଲଗ୍ରେ ଆଉ ଗୁଟେ ନୂଆ ରେସିପି ନେଇକିରି ଆପଣମାନଙ୍କର ସାଙ୍ଗେ, ଆପଣମାନଙ୍କର ପାଖକେ ଫେର୍ ପଲେଇ ଆଇମି। ଜୁହାର।